ଜୁହାର, ଜୟ ବଲାଙ୍ଗୀର। ମୁଇଁ ପ୍ରକାଶ, ଆପଣମାନକେ ସ୍ୱାଗତ କରୁଛେଁ ଫିର୍ ଗୁଟେ ମୋର୍ ନୂଆ ଭିଡ଼ିଓକେ। ଆଉ ଇଟା ମୁଇଁ ଯେନ୍ ଜାଗାରେ ଅଛେଁ, ଇଟା ହଉଛେ ବଲାଙ୍ଗୀରର ସମଲେଇ ମନ୍ଦିର। ଆଉ ସମଲେଇ ମନ୍ଦିରର ସୌନ୍ଦର୍ଯ୍ୟକରଣର ଲାଗି ପଇସା ଆଇଛେ, ତ ଫାଇନାଲି ଇଟା ଆଜି ମନ୍ଦିର ପାଖ୍କେ ଯେନ୍ ଲାଗିକିନା ଦୁକାନ ବଜାର ଥିଲା, ସେଟା ମାନେ ଟୋଟାଲି ଇଟା ସବୁ ଭାଙ୍ଗି ଦିଆଯାଇଛେ। ଇଟା ସୌନ୍ଦର୍ଯ୍ୟକରଣର ଲାଗି ପ୍ରଶସ୍ତିକରଣ କରାଯାଇ। ସେଥିର୍ ଲାଗି ଇଟା ସବୁ ଦୁକାନ ବଜାର ମାନେ ଭାଙ୍ଗି ଦିଆଯାଇଛେ। ତ ଏଇ ଯେନ୍ ଦୁକାନ ବଜାର ମାନେ ଭାଙ୍ଗି ଦିଆହେଲା, ଇନେ ବାଡ଼ା ଦେଇକିନା ଚିତ୍ରା ଚୁତ୍ରା କାଟିଦେଲେ ଖାଲି ନାଇଁ ହୁଏ। ତ ଏଇ ଜାଗାକେ ବହୁତ ବଢ଼ିଆ ସୁନ୍ଦର କରି କରାଯିବା ବେଲେ ୟାକୁର୍ ଇନେ ଯେନ୍ ଦୁକାନ ବଜାର ଦିଆଯାଇଥିଲେ, ସେମାନେ ଯେନ୍ ସାକ୍ରିଫାଇସ୍ କରିଛନ୍, ସେଟା ଭଲ୍ ହେବା, ଯଦି ଏଇଟା ଭଲ୍ସେ ବନା ହେବା ବେଲେ। ଆଉ ଖାଲି ବାଡ଼ା ଦେଇକିନା ଚିତ୍ର ମାନେ କାଟିଦେଲେ ଭଲ୍ ନାଇଁ ହୁଏ।